ନମିତା, ପଣ୍ଡା ସିଷ୍ଟର ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଉ ଯେ ଆଜି ତ ଛାଡ଼ଖାଇ, ଯେନ୍ଟା କି ନୂଆଖାଇର ବାସି। ଆଜି ହଉଛେ ଷଷ୍ଠୀ, ତ ଷଷ୍ଠୀ ପୂଜା କରସନ୍ ଛୁଆମାନଙ୍କର୍ ଲାଗି। ତ ଆମେ କେନ୍ତା କରି ଷଷ୍ଠୀ ପୂଜା କରସୁଁ, ମୁଇଁ ତ ସବୁ ବର୍ଷ ଭିଡ଼ିଓ ଦେସି, ବାକି ଭଲ୍ ଲାଗ୍ସି, ବହୁତ ମଜା ଲାଗ୍ସି ବି ପୂଜା କଲେ। ତ ଛୁଆମାନଙ୍କର୍ ଯେନ୍ତା ପୋଜୁନ୍ତିଆ କରସୁନ୍ ନିକେ, ଭୁଦେ ଉଷା କରସନ୍, ହେନ୍ତା ଷଷ୍ଠୀ ବି ଛୁଆମାନଙ୍କର୍ ଲାଗି ଇଟା କରସନ୍ ପୂଜା। ତ ସେଥିର ଲାଗି ଆମର୍ ଘରେ ଏକା ସବୁଦିନ ହେସି, ଇଟା ଗୁହାଲେ ପୂଜା ହେସି। ତ ଚାଲୁନ୍ ଆଜି ପୂଜା କର୍ମା। ଇହାଦେ ସମସ୍ତେ ଆସି ବସଲେନ, ଆଉ ରନ୍ଧାବଢ଼ା ବି ମୁଇଁ ପୁରା ଅଧା ସାରିଦେଲିନ। ଅଧା ବେଲେ ଖାଲି ନିକେ ମାଛ ମାଂସ ରାନ୍ଧବାରଟା ତାର୍ ମାନେ ସେ ଛାଡ଼ଖାଇ ବୋଲିକରି। ତ ଫେର୍ ପୂଜାରେ କହୁଛେ ନି ବୋଲବେ, ମୁଇଁ ଖାଲି କହୁଛେ, ତାର୍ ମାନେ ସେ ରନ୍ଧାବଢ଼ା ବି ଅଧା ସାରିଦେଲିନ, ଫେର୍ ଇଟା ଭିଡ଼ିଓ ଆରମ୍ଭ କରୁଛେ। ବୋଇଲେ ଚାଲୁନ୍ ଭିଡ଼ିଓରେ ରହୁନ୍, କଣ୍ଟିନ୍ୟୁ ରହୁନ୍, ମୂଳରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ କେନ୍ତା କେନ୍ତା କରି ପୂଜା କରସୁଁ। ଆଜି ସେ ନାନୀ କଥା ନି କହେବେ, ଗଲା ବର୍ଷ ସେ ଦାଦା ଖରାପ ହେଇଯାଇଥିଲେ ଯେ ତାହାକୁ ନି ଚଲେ ବୋଲିକରି ସେ ନାଇଁ ଆସି। ତ ନାନୀ କଥା ନି କହେସନ୍ ଯେ ବହୁତ ବଢ଼ିଆ ଲାଗ୍ସି, ପୁରା ଶୁନବାକେ ବହୁତ ମଜା ଲାଗ୍ସି। ତାକର୍ ଭାଷାରେ କହେସନ୍ କି ଏନ୍ତା ଆମର୍ ନେଚୁରାଲ୍ ଭାଷାରେ ପୁରା ସେ କାହାନୀ କହେସନ୍, ସେଥିର ଲାଗି ମଜା ଲାଗ୍ସି କଥା ନି ଶୁନବାର୍ ଲାଗି। ତ ଚାଲୁନ୍ ପୂଜା କର୍ମା, କେନ୍ତା କେନ୍ତା କରି କରସୁଁ ଯେ ଅଲଗା ଭିଡ଼ିଓ ଦେଖିଛନ୍, ଇଥର ଫେର୍ ଦେଖମା। ବୋଇଲେ କାହାନୀଟା ଏକା ମୁଇଁ କର୍ମି ଭିଡ଼ିଓ, ବୋଇଲେ ବହୁତ ମଜା ଲାଗ୍ସି ଶୁନବାର୍ ଲାଗି, ପୁରା ଭଲ୍ ଲାଗ୍ସି। ଆର୍ ଗରମ ତ ପୁରା ବହୁତଟେ ହଉଛେ, ଲାଇନ୍ ଇହାଦେ ଆଇଛେ, ଟିକେ ଅଟକିଛେ। ଲାଇନ୍ ତ 2 ଦିନ 3 ଦିନ ହେଲାନ ନାଇନ, ସେ ଗଣେଶ ପୂଜା ଦିନୁ ଲାଇନ୍ ନାଇନ ଆମ ଇନ। ଭାବୁନ୍ କେନ୍ତା କରି ଆମେ ତାମାନେ ସବୁ ଜିନିଷ୍ କରୁଥିମୁ। ଟିକେ ଆଉଛେ ପଲଉଛେ, କାଲି ତ ଦିନ ଯାକ ରାତି ପୁରା ଛୁଆମାନେ ଗୁଲଗୁଲା ହେଇଗଲେ। ଆଉ ଯେ ତ ଚାଲୁନ୍ ଭିଡ଼ିଓରେ ରହୁନ୍। ଆଜିକା ଯୋଉ ଷଷ୍ଠୀ ପୂଜା କର୍ମା, ଇହାଦେ ସମସ୍ତେ ଆସି ବସଲେନ, ଆରୁ ପଛେ ଫେର୍ ଲେଟ୍ ହେଇଯିବା, ସମସ୍ତଙ୍କର ଫେର୍ ରନ୍ଧା ବଢ଼ା ଅଛେ। ଆମେ ସିନା ସୋମବାର ଅଧା ଲୋକ୍ ନି ଖାଁ, ଯେନ୍ ମାନେ ନି ମାନନ୍ ସେମାନେ ମାନେ ତାକର୍ ତିହାର ମାନବେ। ତ ଚାଲୁନ୍, ତ ମୋର୍ ଦୁଇଟା ଭିଡ଼ିଓ ଦେଖିବେ ଆଜି, ଷଷ୍ଠୀଟା ଦେଖିବେ ଆଉ ଯେ ଛାଡ଼ଖାଇଟା, ଦୁଇଟା ଦେଖିପାରିବେ। ନୂଆଖାଇ ଦିନ ବର୍ଷା ହେଲା ଯେ କିଛି ଆର୍ କରି ନି ହେଲାନ। ହେଟା ସକାଲୁ ତାପରେ ଆଗ ଭିଡ଼ିଓ ଆରମ୍ଭ କରିଦେନି, ତାପରେ ଇଟା ମାୟା କଷି ତୁଲୁଛେ। ଯେହେତୁ ଏଥିରେ କାକେର୍ କଷି ଆଉ ଯେ ଜହ୍ନି କଷି ଲାଗ୍ସି ବୋଇଲେ ଜହ୍ନି କାକେର୍ ତ ନି ପାଏବାର୍ ବୋଇଲେ ମାୟା କଷି କରଛୁଁ। ଆରୁ ଝିଅମାନଙ୍କର୍ ଲାଗି କରସନ୍ ଜହ୍ନି କଷି ଆରୁ ପୁଅମାନଙ୍କର୍ ଲାଗି କରସନ୍ କାକେର୍ କଷି। ତ ହେଟା ତୁଲି ତୁଲା ଆନଲୁ, ଦୁବଲଟା ଫୁଲ୍ ସବୁ ଲାଗ୍ସି ବୋଇଲେ ସବୁ ତୁଲା ତୁଲି କଲୁ। ଆଉ ଇଟା ଇନ ପୂଜା କରବାର୍ ଲାଗି ଇଟା ଘର୍ ବନଉଛୁଁ, ଷଠି ଘର୍, ଯେନ୍ଟା କି ଖର୍ସିରେ ବନା ହେସି। ଆଗ ତ ତଲେ ଗୁହାଲ୍ ମାନକୁ ଇଟା ପୂଜା କରାହେସି। ତ ଗୁହାଲ୍ ତ ଇଟା ଗୁହାଲ୍ ଆମରଟା ହେନ ଆଗ କରୁଥିଲେ ବୋଇଲେ ସେଟା ଗୁହାଲ୍ ଥିଲା ବୋଇଲେ ସେନ ପୂଜା କରୁଥିଲେ। ତ ଏବେ ଜାଗା ନାଇନ ବୋଲିକରି ଏବେ ଇ ବରଣ୍ଡାନ ଇଟା ଫେର୍ କଲୁନ। ତ ଇନ ସମସ୍ତଙ୍କୁ ଜାଗା ବି ହେବା ଭଲସେ। ଇଟା ଷଠି ଘର୍ ବନେଇ ସାରଲୁନ। ଆଉ ଇଟା ପୂଜାର ଲାଗି ହେଟା ନାନୀ ସବୁଥର ତ ପୂଜା କରସନ୍, ତ ବସି ନି ପାରେ ବୋଇଲେ ହେଟା ଷ୍ଟୁଲ୍ ଦେଲୁ ତାକୁ। ଆଜକାଲି ତ ଆଣ୍ଠୁ ଗଣ୍ଠି ଦରଦର ଲାଗି କେହି ବି ଆର୍ ତଲେ ବସି ନି ପାରବାର୍ ନ, ଟିକେ ଏଜ୍ ହେଇଗଲେ ବୋଇଲେ ସେ ଏଟା ଏଥିରେ ବସିକରି କରସନ୍। କାଁ କରିବେ, ମହାପୁରୁ ଦେବତା କଲାଟା ବି ବାଧ୍ୟ ହେନ୍ତା ହେଇକରି ବସିକରି କରବାକେ ପଡୁଛେ, ଯେନ୍ ମାନେ ବସି ନି ପାରବା। ତ ହେ ନାନୀ ଆରୁ ସେ ନାନୀ ଯେନ୍ କଥା ନି କହେବେ, ତ ସେ ନାନୀ ମୁଟେ ଆରୁ ତଲେ ବସି ନି ପାରନ୍ କି ଖାନ୍ ନି ବି, ସେ ଖଟେ ଏକା କି ଚୌକିରେ ହେନ୍ତାରେ ବସିକରି ଯେନ୍ଟା ହେଲେ ସବୁ କରସନ୍। ତ ଇଟା ପୂଜାର ଖଞ୍ଜା ସବୁ କରିଦେଲୁନ। ଆଉ ତାପରେ କପଡ଼ା ଲାଗ୍ସି ସେଥିରେ, ଧଲା କପଡ଼ାରେ ହଲ୍ଦି ଦିଆହେସି। ଆଉ ସାତଟା କପଡ଼ା ଛୋଟ୍ ଛୋଟ୍ କରି ଚିରା ହେସି, ଆଉ ଗୁଟେ କପଡ଼ା ବଡ଼୍ କରି ଚିରା ହେସି। ଆଉ ଯେ କଥା ନି କହିତେଲ୍ ଗଲେ ନିକେ, ସେ ଏଟା ଗୁଟେ ଗୁଟେ ଧରିକରି ତାମାନେ ସେ ଯେନ୍ ଜୁଇ ଛାଇ ଯେନ୍ ସବୁ ବନା ହେଇଥିସି ନିକେ, ସେଥିରେ ସେଟା ଗଲା ତେଲ୍ ଯାଏସନ୍ ଆର୍ ଗୁଟେକେ କାନିରେ ବାନ୍ଧସନ୍। ତ ଚାଲୁନ୍ ପୂଜା ଆରମ୍ଭ କଲାନ, ଆଉ କଥାନି ବି ଶୁନମା ଇହାଦେ। ଇଟା ତାମାନେ ସେ ଲିଙ୍ଗ କାଢୁଛନ୍ ଯେନ୍ ଷଠି ମା'ଙ୍କର୍ ଠାନ ଯେନ୍ ପୂଜା ହେସି। ଇ ପୂଜା ପାଠ୍ ମାନେ ମିଶିଗୁଲି କରି କଲେ ବହୁତ ବଢ଼ିଆ ଲାଗ୍ସି। ଆଉ ଯେ ସମସ୍ତେ ନିକେ ପୁରା ମଜା ମଜା କଥା ହେଇକରି ହେସନ୍, ଆଉ ଜଣେ ପୂଜା କରବା, ସମସ୍ତେ ଲାଇନ୍ ହେଇକରି ଛୁଇଁ କରି କରବେ। ତାପରେ ଇଟା ନିଜେ ନିଜେ ଫିର୍ ପୂଜା କରତେଲ୍ ଯିମା। ଆମର୍ ଘରେ କେତେବେଲେ ରହିଗଲା, ଗିଡ଼ି ଗିଡ଼ି କରୁଥା, ଯିମି ତ ବଡ଼ମା ବୋଇଲା, ନାଇଁ ହୋ ମା, ନାଇଁ ଯାଉଁ ଇହାଦେ ବୋଇଲି। ଚଡ଼କ ମାରୁଥିଲା, ସୁଶୀକେ ଫୋନ୍ କରିଥିଲି। ହଁ, ଅଛି, ଆନି ଛାଡ଼ଲା। ଅଛି ନାଇଁ ପାରଲା, ଆନି ଛାଡ଼ଲା। ନଡ଼ିଆ। ବକେ ଅତନେ କଥା। ଅତନେ କଥା ଯେ ତାକେ ବୋଇଲେ ବଏଲା କି ନାଇଁ? ଯା, ଆରୁ ଗଲା ଯେ ଆନବୁ। ଆରୁ ମାର୍ ଦୁରା ଆନବୁ ବଏଲା। ମାର୍ ଦୁରା ଦେଇଗଲା। ନାଇଁ ଯା, ନାଇଁ ଆସ, ନାଇଁ ଆସ ବୋଲୁଥିଲା। ଆର୍ ତାର୍ ନନ୍ଦ ଗଲା ତାର୍ ପଛେ ପଛେ। ନନ୍ଦ ଗଲା ସେ ମାର୍ କୁରୁ କୁରୁ ସେ ନନ୍ଦ ବେଙ୍ଗ ତାକେ ଛେଲି ଦେଲା। ବୁଝିଲ? ଛେଲି ଦେଲା ଆର୍ କାନ୍ଦଲା। କାନ୍ଦଲା ଯେ ଈଶ୍ୱର ପାର୍ବତୀ ଆଇଲେ। ଆର୍ ବୋଇଲେ, କାଁ ହେଲା ଯେ କାନ୍ଦୁଛୁ ମା? ବୋଇଲେ, ନାଇଁ, ଏନ୍ତା ଏନ୍ତା କଥା, ମତେ ଅତନେ କରିଥିଲେ, ମୁଇଁ ଆଇଲି, ନାଇଁ ଯା, ନାଇଁ ଯା ବୋଲୁଥିଲି, ନାଇଁ ମାନଲା। ଆର୍ ମତେ ଛୁଆ ପତା ନାଇଁ ହେଲେ, ଯେ ମାଟ୍ ଟା ବୋଇଲେ କିରି ସେ ତାକେ ଛୁଆ ନାଇଁ ବନ, ଯା ମାଟ୍ କୁଡ଼ି ଆନବୁ ବୋଇଲେ ଯେ ଆଇଲି। ଆର୍ ମୁଇଁ ମୋର୍ ନନ୍ଦର୍ ବେକ୍ କାଟିଦେଲି। ଆର୍ ଇଟା କାନ୍ଦୁଛେଁ ବୋଲି ପାର୍ବତୀ ଆଇଲେ ଆର୍ ବୋଇଲେ କି ସତ୍ କର, ତିନ୍ ବାର ସତ୍ କର, ତିନ୍ ବାର ସତ୍ କର, ତୋର୍ ଘରେ ପୁଅ ଜିଏବା, ଆର୍ ସବୁ ପୁଅ ଯିବ ମତେ ଦେବୁ ବଏଲେ ତୋର୍ ନନ୍ଦ ଯୁଡ଼ି ହେଇଯିବା ବଏଲା। ବଏଲେ ହଁ କଲା, ସତ୍ କଲା, ଆର୍ ତାର୍ ତିନି ନନ୍ଦକେ, ତାର୍ ସେ ନନ୍ଦ ଯୁଡ଼ି ହେଇଗଲା। ଆସଲେ ଘରେ, ଘରକେ ଆସଲେ, ଦାଦା ବୋଲ ସାତଟା ବୋହୂ, ସୁନା ନାକେ ଗୁଟେ ଝି, ବଏଲେ ସେ ପଏଲା ବୋହୂଟା ଆସଲା, ତାକେ ଅସନି କରିଥିଲା। ତାକେ ରାତରେ ପୁଅଟେ ହେଲା, ପୁଅଟେ ହେଲା ଯେ ବଜୁ ସତୀ କଲି। ଆର୍ ଗୁଟେ କଲାନ କାଏଁ? ଗୁଟେ ହେଇଛି କି? ପଏଲା ଗୁଟେ ଯା ନେଇ ସାତ ବର ବୋହୂ, ସାତ ବର ବୋହୂ, ଯେତେ କି ତେତେ ଆଇ ପଡ଼ ପଡ଼ ଜଲା ଘରେ ମୁହେଁ ଗଲେଇ ଦଉଁ ବଏଲା। ଆଇଲେ, ଆର୍ ଗଲେଇ ଦେଲେ, ଗଲେଇ ଗଲା। ତାର୍ ମାଇଁ ଆଇଲା, ଆଇଲା, ଆନି ଛାଡଲା ଯେନ୍ତା, ଫେର୍ ଛୁଆଟେ ହେଲା ଦେଖଲା, ନାଇଁ ଗୋ ଜାନ ଛାଡି ନ ପଏଲା, ତାକେ ସାତ ବର ବୋହୂ, ସାତ ବର ବୋହୂ, ଆର୍ ତମେ ଗଲା ଯେ ରାତି ଟିକେ ଦେଖଲା, ତାର୍ ନନା ଫେର୍ ବାହାରଲା, ତାର୍ ମାଇଁ, ନାତିକେ ଛେଙ୍କମା ବେଲା ଦେଖଲା ଯେ ଛୁଆ ନାଇଁ, ଛୁଆ ନାଇଁ, ସେ ଛୁଆ କାଇଁ ଗଲା ବଏଲା, ତ ସତ୍ କରିଛେ, ଆର୍ ସାତ ବର, ଆର୍ ବୋଇଲେ, ସାତ ବର ବୋହୂ, ସାତ ବର ବୋହୂ, ଯେତେ ଗିଅ ତେତେ, ତେତେ ତେତେ ଆଇ ପରେ ପରେ ଗଲା। ଏତେ ତାର୍ ମାଇଁ ଆଇଲା, ଦେଖଲା, ତାର୍ ମାଉସୀ ତେତକେ ନେଇ ଆଇଲା, ଆମର୍ ଘରକେ ଯିମା ବଏଲା। ଯେ ଲକ୍ଷ୍ମୀ ହେଲେ, ଆର୍ ଯେନ୍ତା କହୁଛେ, ତାର୍ ଛୁଆ କାଁ କରୁଛେ, ମାନେ ତାର୍ ଶାଶୁ ଦଉଛେ ବଏଲା। ହେଲା ଯେ ବଚୁ, କେତେ ମାସ, 10 ମାସ ହେଲା, କେତେ ଛୁଆଟେ ହେଲା, ଛୁଆଟେ ହେଲା ନା ତା ନାନୀ ଛୁଟି କଲା, ଛୁଟି କଲା ନା, ସାତ ବର ବୋହୂ, ସାତ ବର ବୋହୂ, ତେତେ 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 ଆଇ ପରେ ପରେ ଚଲା ଘର ମେ କରି। ଆନି ଛାଡଲା, ଲିଆ ଭୁଇ କଟା କରି କଲା, ଆର୍ ତାର୍ ନନା ଆନି ଛାଡଲା। ଏତ୍କେ ଛଉରି ଘର ତ ବନା ହେଲା, ଏତ୍କେ ଫେନ୍ ଛୁଆଟେ ଯିଏ ରହେଲା, ଏତ୍କେ କାର୍ ଘରକେ ଯାଏସି, ଏତ୍କେ ଗଲା। 7 ନମ୍ବରଟା ଗଣ୍ଠାଲାଟା ଦେଖ। ରଖିଦେଇଛେ। ବୋଇଲେ, ଶଙ୍କର ପାର୍ବତୀ ଆସିକରି, ସେ ଛୁଆ ଯାକ ସବୁ ଯାକ ଧୁଏଲା, ମଠ ସବୁ ଯାକ ଧୁଏଲା, ଗିନି, ବଜେଇ ବଜେଇ କରି ତାର୍ ଶାଶୁ ଘରକେ ଆଇଲା। ଆଇଲା। ସାତ ବର ବୋହୂକେ ଯାଇ, ବୁଢ଼ୀକେ ଯାଇକରି କହିଦେଲେ ଲୁକେ, ଇଏ ବୁଆ ଗିନି ମୁଦୁ ବଜେଇକରି ସାତଟା ଛୁଆ ଧରିକରି ଆଉଛେ ବୋଇଲେ। ବୁଢ଼ୀ ବଏଲା କେ ସବୁ ଛୁଆ ଯାକ ତ କାଁ କାଁ କଲା ଯେ ଗୁଟେ ନାଇଁ ରଖଲା। ଇଟା ତ ଗଲା, ବାଟକେ ଗଲା, କାଇଁ ବାଟୁ ଛୁଆ ଆଣିଛ ତମେ ବୋହୂ ଖିଜଉଛ। ଆର୍ ନାଇଁ ଆନି ଗୁଟେ ଛୁଆ ଯେନ୍କେ ଗଲା ବେଲକେ ବଚନ ନାକ ନଚିଆ କରିକରି ହସି ହସିକରି ସବୁ ଛୁଆ ମାନେ ଘରକେ ଢୁକାଲା, ସାତ ବର ବୁଢ଼ୀ, ଆର୍ ତାଙ୍କର ନାତି ନାତେନ୍ ଯାକ ଧରିକିରି ଘରକେ ଢୁକାଲା, ବୁଲାବୁଲି ଦିଅ। ଦିଅ। ଝିଅମାନେ ଖତରା ଜାନ ନା। ସେବେଲେ ଛୁଆ ମାଝି ମାନେ ଝାଡ଼ା ଯାଇଥାନ୍, ଲାଟ୍ରିନ୍ ବାଥରୁମ୍, ଝି ମାନଙ୍କର ହେତେ ଲେ ଝାଡୁ କନେ। ବୋଇଲେ ମୁଇଁ ବଡ଼ ହେଲି ନ ବୋଲି। ହେଲା, ହେଲା। ହେ କାନେ ମଖାଲୋ, କାନେ ଦେ। ଏ ରେ ଭାଇ, କାଇଁ ହେଲା? ହେଲା, ହେଲା, ହେଲା। ଏଇ, ଏଡ଼େ ଦେଖ। ହଁ, ଦେଖ, ଲେଖେ। ଏଇ। ହଁ, ଇନ। ଏଡ଼େ ଦେଖ, ଏଡ଼େ ଦେଖ। ଏଡ଼େ ଦେଖ, ଏଡ଼େ ଦେଖ। ଏଇ। କନ୍ଦି ପକାଲା। ହଏ, ହଏ। ସବୁ ପାଲି ଦିନ ପୂଜା ଅଛି, ଲାଷ୍ଟ ପାଲି। ସବକଟା ପିନ୍ଧି। ନାଇଁ, ନାଇଁ, ଦେଇଛୁ। ଯୋ, ଯୋ, ହେନକେ ଲଟକି ଯୋ। ସଭେ ଆଉଛ, ସଭେ ଆଉଛ। ତ ଇହାଦେ ପୂଜା ପୂଜି ଆମର୍ ସରିଗଲାନ। ଆଉ ଯେ ପୁରା ଗରମ ଲାଗୁଛେ ଆର୍ ଭଲ୍ ନି ଲାଗେ, ପୁରା ଉପାସ ବେଲେ ନି, ସକାଲେ କିଛି ନି ଖାଇ, ଖାଲି ଚାହା ଟିକେ ଟିକେ ପିଇଥିଲୁ। ପୂଜା କଲେ ଯେ, ପୂଜା ସରଲେ ଯେ ଏକା ଖାଇସୁଁ ବେଲେ ଉପାସ ତ ନି କରୁଁ, ବାକି ପୂଜା ସରଲେ ଖାଇସୁଁ। ତ ଇ ପୂଜା ହଉଛେ ଛୁଆମାନଙ୍କର୍ ଲାଗି ଷଠି ପୂଜା। ଆଉ ଯେ ଇଟା ନି କେଁ, ତାମାନେ ଦୁବ୍ କରସୁଁ, ଆଉ ଯେ ଆଗକେ ତ କାକେର୍ କସି କରସନ୍, ତାପରେ ଜହ୍ନି କସି କରସନ୍। ବୋଇଲେ ଏଭେ ତ କାକେର୍ ଜହ୍ନି ଘର୍ ମାନକୁ ମିଲବାର୍ ନି ବୋଇଲେ ନି, ଆମେ ମାୟା କସି କରସୁଁ, ଭେଣି କରସୁଁ। ବୋଇଲେ ପିଲାମାନଙ୍କଟା କରସନ୍ କାକେର୍ କସି, ଆଉ ଝିଅମାନଙ୍କଟା ଜହ୍ନି କସି କରସନ୍। ତ ଯିଏ ଯେତେଟା ତାମାନେ ପୁଅ ଝି ଥିସନ୍, ସେ ଅନୁସାରେ କରସନ୍। ବୋଇଲେ ସେଟା ତ ସାତ୍ ଥର୍ ନି, ଛଅ ଥର୍ ଗଲାସନ୍, ସେ ପୂଜା ଯେନ୍ ବିଧି ଅଛେ। ଆଉ ସାତ୍ ନମ୍ବରଟା ନି କାନିରେ ଗଣ୍ଠାସନ୍ ଇଟା। ଇଟା ହଉଛେ କପଡ଼ା ଧଲା ଧୁତିର ଥି ନି ହଲଦିଆ ରଙ୍ଗ ଦେଇ ଦେସନ୍। ଆଉ ଯେ ଦୁବ୍, ଆଉ ଯେ ଚାଉଲ୍ ଆଉ ଫୁଲ୍, ଆଉ ସେ ଗୁଟେ ବଡ଼ ଲମ୍ବାଟା ଗୁଟେ, ଗୁଟେ ଛୋଟ୍ଟା ଗୁଟେ, ସେ ସଲତା ଏଇଟା ଗୁଟେ କରାହେଇଥିସି। ତ ଏଇଟା ନିକେ ଲାଷ୍ଟ ସେ ସାଧବ ଘରର ବହ ନିକେ ଯେତେବେଲେ ଶିବ ମହାପ୍ରଭୁ କହେସନ୍, ନେଇ ଗଲା ହେଟା ତୁଇ ରଖିଥା ବୋଲସନ୍, ସେ ଛୁଆମାନଙ୍କୁ ତାମାନେ ମହାପ୍ରଭୁଙ୍କୁ ଦେଇ ଦଉଥିସି କି ନି, ବୋଇଲେ ସେଟା ନେଇ ଗଲେ ଏଇଟା ଗଣ୍ଠାସନ୍। ଆଉ ଏଇଟା ସନ୍ଧ୍ୟାରେ କି ଯିଏ ଯେନ୍ ଦିନ ଯେତେବେଲେ ଗାଧି ଯିବା ନି, ଏଇଟା ଖତଗଦାରେ ପକାସନ୍। ଇଟା ଉହଲନ୍ ନି, ଇଟା ଛୁଆମାନକେ ଖତଗଦା ଯେନ୍ତା ବଡ଼ତେଲ୍ ଯାଏସି ନି କେଁ, ହେନ୍ତା ଖତଗଦାରେ ବଢ଼ବେ ଛୁଆମାନେ ବୋଲସନ୍ ନା, ଖତଗଦାରେ ଇ ଫୁଲ୍ ଆଉ ଯେ ସେ ଯେନ୍ ରସି ବନା ହେଇଥିସି ଧୁତିରେ ହଲ୍ଦି ଦେଇକରି ଆଉ ଚାଉଲ୍ କରି ଆଉ ଦୁବ୍ କରି ଇଟାକେ ଖତଗଦାରେ ପକେଇ ଦେସନ୍। ବୋଇଲେ ଗାଧଲା ବେଲକେ, ବୋଇଲେ ସନ୍ଧ୍ୟାରେ କାଚି କୁଚା ହେଲା ବେଲକେ ଆମେ ପକେଇଦେମୁ। ତ ଇଟା ଥିଲା ପୂଜା ବିଧି। ଆଉ ଇହାଦେ ବି ଭୋକ୍ କଲାନ, ପୁରା ଅଥା ଲାଗଲାନ, 3 ଦିନ ଉପାସ ବାଗିନ୍ ହେଲାନ। ଯେହେତୁ କାଣା ଗଣେଶ ପୂଜା ଦିନୁ ଏକା ଭଲ୍ କରି ନି ଖାଏବାର୍ ନ। ଆଉ କାଲି ତ ତିହାରଟା ଯେ ମୁଟେ ରୁଚେ ନି କିଛି ଖାଏବାକେ। ଆଉ ଆଜି ତ ଏତେ ବେଲ୍ ହେଲାନ ଭୁକେ ଅଛୁଁ ବୋଇଲେ 3 ଦିନ ଉପାସ ବାଗିନ୍ ଅଥା ଲାଗଲାନ, ଖାଲି ଚାହା ପିଇ ଫିର୍ ରହେବାକେ ପଡ଼୍ସି। କେତେ ହେଲେ ଚାହା ପିଇବେ, ଭଲ୍ ଏକା ନି ଲାଗେ ବୋଇଲେ ଯାଉଁ ରହେଲି ଇନ, ଭିଡିଓ ଇନ ରଖଲିନ। ତ ଚାଲୁନ୍, ଆଜି ଫେର୍ ଆମର୍ ନୂଆଖାଇର ବାସିଟା, ଫେର୍ ବାକି କାମ୍ କବାର୍ ବୋଇଲେ ଖାନା ପିନା ଫେର୍ ମଜା ଘଷା ବହୁତଟେ ଅଛେ ତାହେଲେ କାମ୍। ତ ଇଟା ମୁଇଁ ଖାଲି ପୂଜାରଟା ଏକା ଦେଇଛେଁ।